ଜଣେ ବ୍ୟକ୍ତି ନିଜର ଜନ୍ମ ଦ୍ୱାରା ନୁହେଁ, ବରଂ ନିଜର କର୍ମ ଦ୍ୱାରା ମହାନ ହୋଇଥାଏ। ଦେଖୁନ୍, ଇଟା ଆଜ୍ଞାକର ଅଫିସ, ପଞ୍ଚାୟତ ଅଫିସ। କୁକୁରା ବୁଲୁଛନ୍ ପଞ୍ଚାୟତ ଅଫିସ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ଦିଶା ସମର୍ପି ଭ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ କେନ୍ ବାର, ଆଜିକା ହେଲାନ ଶୁକ୍ରବାର। ଆଉ ମୁଇଁ ଇଟା ଯାଉଛେଁ ଦିଶାକେ ଆନି। କାଲିକା ବି ଯାଇଥିଲି ଦିଶାକେ ଆନି, ଆଉ ଆଜି ବି ଯାଉଛେଁ। ଆଜ୍ଞାକର ଟିକେ ଅଫିସ୍ କାମ ମାନେ ଅଛେ, ତ ସେ ନାଇଁ ନେଇ ପାରି, ବୋଲେ ନେଇ ଦଉଛନ୍, ବାକି ଆନି ନାଇଁ ଯାଇପାରେ ବୋଲଛନ୍। ତ ହେଥିର୍ଲାଗି ଇଟା ମୁଇଁ ଯାଉଛେଁ। ଆଉ ବିଜେପୁରେ ଥିଲା ବେଲେ ତ ଡେଲି ଚାଲି ତେଲ୍ ଆନି ଯାଉଥିଲି, ବାକି ଇନୁ ତ କେତେ ଦିନେ ଥରେ ସ୍କୁଟିରେ ଯାଉଛେଁ। ତ ଚାଲୁନ୍ ଫେର୍ ଯିମା, ମୁଇଁ ଆସ୍ଲେ ଫେର୍ ଦେଖାମି କାଣା କାଣା କରୁଛେଁ, କାଣା ନାଇଁ ଯେ। ତ ଫ୍ରେଣ୍ଡସ୍, ମୁଇଁ ବାହାରିଥିଲି ନ ଯିବାର୍‌କେ, ଆଉ ମୋର୍ ଗାଡ଼ିଟା ଷ୍ଟାର୍ଟ ନାଇଁ ହେଲା। ତ ଫେର୍ ଆଜ୍ଞାକୁ ଫୋନ୍ କଲି, ଗାଡ଼ି ଷ୍ଟାର୍ଟ ନାଇଁ ହେବାର୍ ବୋଲି। ବେଲେ ଫେର୍ ଆଜ୍ଞା ବୋଇଲେ ମୁଇଁ ନାଇଁ ଯିମି ବୋଇଲେ। ତ ଘରକେ ଯାଉଁ। ଏତେ ଗରମ ଲାଗୁଛେ ଯେ କାଣା କହିବି, ପୁରା ବହୁତ ଗରମ ଲାଗୁଛେ। ଆଉ ରନ୍ଧା ବଢ଼ାଟା ଟିକେ ଷ୍ଟାର୍ଟ କର୍ମା, କାଣା କାଣା କର୍ମା ଯେ। କେତେବେଲେ କାଣା ହେଇଛେ, ସବୁ ତାଲା ଦେଇକରି ବାହାରିଥିଲି ନ, ଗାଡ଼ି ଷ୍ଟାର୍ଟ ନାଇଁ ହେଲା ବେଲେ ଆଜ୍ଞା ତାପରେ ମୁଇଁ ଯାଉଛେଁ ବୋଇଲେ। ତ ଗ୍ୟାରେଜ୍ ନୁ ଷ୍ଟାର୍ଟ ମାରି ମାରି ପୁରା ଅଥାଲି ଗଲା ମତେ। ତ ଦେଖୁନ୍ ଫ୍ରେଣ୍ଡସ୍, ପଲେଇ ଆଇଲାନ ଦିଶା ସ୍କୁଲନୁ, ଆଉ ଏଟା ବୁଟ୍ ସକ୍ସ ଖୁଲୁଛେ। ଆଉ ଇହାଦେ ପୁରା ଦେଖୁନ୍, ଏଟା କାଣା କି ଖୁଲବା, ମୁହଁ କାନ ଧୁଇକରି ଫେର୍ ପଢ଼ି ବସବା ସେ। ଇହାଦେ ଟିକେ ହେନ୍ତା ତାର୍ ରୁଲ୍ ରେଗୁଲେସନ୍ ଟିକେ ଚେଞ୍ଜ କରିଛୁଁ ଆମେ, ଯେନ୍ତା ସେ ଖାଲି ପଢ଼ବାର୍‌କେ ଟିକେ ଧ୍ୟାନ ଦେବା, ହେନ୍ତା କରିଛୁଁ। ତ ସେ ପଢ଼ବା ଇହାଦେ, ଆଉ ମୁଇଁ ଭାବୁଛେଁ ଜଲ୍ଦି ଜଲ୍ଦି ଟିକେ ରାନ୍ଧିଦେମି। ତ ଦେଖୁନ୍, ମୁଇଁ ଏଇଟା ଆନି ପକେଇଛେଁ କୁନ୍ଦ୍ରୁ, ଜଲସେମି ଆଉ ପଣସ୍‌କେ। ଆଉ ବସିକରି ସବୁ ପାରିକେ ଯଦି କାଟିକରି ରଖି ରୁଖା ଦେବ, ସବୁ ସଜ ବତର କରିଦେବ, ତାପରେ ରାନ୍ଧବ ବେଲେ ପୁରା ଅଧା ଘଣ୍ଟାରେ ହିଁ ସବୁ ରେଡ଼ି ହେଇଯାଏସି। ତ ମୁଇଁ ହେନ୍ତା ଭାବସି, ଏଭେ ଏନ୍ତା କରୁଛେଁ ମୁଇଁ, ସବୁ ଯେନ୍ ଯେନ୍ଟା ରାନ୍ଧବାର୍ ଥିସି ସବୁ ଆନିକରି ପାରିକେ କାଟି କୁଟା କରି ରେଡ଼ି କରିଦେମି। ପୁରା ଅଧା ଘଣ୍ଟା, 45 ମିନିଟ୍‌ରେ ସବୁ ତୁନ୍ ଶାଗ୍ ରେଡ଼ି ହେଇଯିବା। ତ ଏଟା ମୁଇଁ କୁନ୍ଦ୍ରୁ କାଟୁଛେଁ, କୁନ୍ଦ୍ରୁକେ ସୁର୍ଷୋ ବେସାର ଦେଇକରି ଭଜା କରିଦେମି। ଆଉ ଇଟାକେ ବିଲ କାଣା କି ଜଲସେମିକେ ଚାଉଲ୍ ବଟା ଦେଇକରି ଇଟାକେ ବି ଭଜା କରିଦେମି। ଆଉ ପଣସ୍‌କେ ମସଲା ଦେଇକରି କଷିଦେମି। ଆଉ ସବୁଥିନେ ଆଜକା ମସଲା ଲାଗ୍‌ବା। ଆଉ ପଖାଲ୍ ଭାତ୍ କରିଛେଁ ଆଜକା। ତ ଏଇଟା ଦେଖୁନ୍, ପଣସ୍ ଫେର୍ କାଟ୍‌ମି। ଆଉ ଏଇଟା ତେଲ୍ ଦେଇ ଦେଇଛେଁ ହାତେ, ତେଲ୍ ଟିକେ ହେଇଦେଲେ ଆଉ ପନଖି ଥିନ୍ ତେଲ୍ ଟିକେ ଦେଇଦେଲେ କିନି ବେଶୀ କଡ଼ା ନାଇଁ ଲାଗେ, ନାଇଁ ତ ସବୁଆଡ଼େ ଅଠା ଅଠା ବାଗିର୍ ଲାଗ୍‌ସି। ତ ଏଇଟା ମୋ ନାନୀ ଗୁଟେ ଛୋଟ୍‌ଟା ପଠେଇ ଦେଇଥିଲା ପଣସ୍, ତ ଏଇଟା ମୁଇଁ କାଟୁଛେଁ। ଛୋଟ୍‌ଟା ଏ ବେଲେ ବିହନ୍ ନାଇଁ ଥାଇ, ଭିତରେ କିଛି ନାଇଁ ଥାଇ, ଆଉ ଭଲ୍ ବି ଲାଗୁଥିଲା। ତାରନୁ ଥିଲା କାଏଁ ଯେ ମତେ ଗୁଟେ ପଠେଇଦେଲା। ତ ଫ୍ରେଣ୍ଡସ୍, ମୋର୍ ରନ୍ଧା ବଢ଼ା ସବୁ ସରଲା। ଆଉ ଟାଇମ୍ ହେଲା 12:30, 11:30କେ ଷ୍ଟାର୍ଟ କରିଥିଲି, 12:30 ହେଲା। ଭାତ୍ ହେଲା ଆଉ ଇହାଦେ ଆଜ୍ଞା ବୋଲେ ପଲେଇ ଆଇଲେନ, ଦିଶା ଆଜି କହୁଛେ ନା ବେଟା। ତ ଲାଇନ୍, ଓ ମୋବାଇଲ୍ ବୋଲେ ଭିଡ଼ିଓ କରୁଥିଲେ ମୋବାଇଲ୍ ବି ଚାର୍ଜ ହେଇଯିବା ବୋଲି ହେନ୍ତା କହୁଛେଁ ର। ତ ମୁଇଁ ରାନ୍ଧିଛେଁ, ହେଟା ରାନ୍ଧଲି ଜଲସେମି ଆଉ କୁନ୍ଦ୍ରୁ ଭଜା ଆଉ ପଣସ୍ କଷା ରାନ୍ଧି ଦେଇଛେଁ, ପଖାଲ୍ ଭାତ୍ ଖାଏମୁ। ତ ଇହାଦେ ଖେଇ ବସ୍ମା ନ। ତ ଚାଲୁନ୍ ଫେର୍, ମୁଇଁ ଖେଇ ସାରଲେ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଦେଖୁନ୍। ମିଟୁ, ମିଟୁ, ଏ ମିଟୁ, ମିଟୁ। ଆମ୍ ଖା, ଆମ୍ ଖା, ଆମ୍ ଖା, ଆମ୍ ଖା। ଏ ମିଟୁ। ଏ ମିଟୁ। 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 ଏ ମିଟୁ। ମିଟୁ। ଏ ମିଟୁ। ତମର ଭଲ୍ କରି କହି ନା ଜାନ ମିଟୁ ଭାଇ। କହ। ଆଏ କହ। ମିଟୁ। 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 ଚିଗୁଛି। କହ। ମିଟୁ। ଇ ବାଉ, ସିଟି ମାରୁଛି, ସିଟି ମାରୁଛି। ମିଟୁ। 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 ମିଟୁ, ମିଟୁ। କହ ନା। ମିଟୁ। ମିଟୁ। ମିଟୁ, ମିଟୁ। ମିଟୁ, ମିଟୁ। ମିଟୁ, ମିଟୁ। ମିଟୁ, ମିଟୁ। ମିଟୁ, ମିଟୁ। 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 ହାଇ ଫ୍ରେଣ୍ଡସ୍, ତ ଟାଇମ୍ ହେଇଗଲାନ ପୁରା 3:30, ଆଉ ଇଟା ମୁଇଁ ରେଡ଼ି ହେଇଛେଁ ପାଉଡ଼ର ଟିକା ଟିକେ ମାଖି କରି। ଆଉ ଭାବୁଥିଲି ପାପଡ଼ ବନାମି ବୋଲିକରି, ବେଲେ ଫେର୍ ସାର୍ ଫୋନ୍ କଲେ, ଆମର୍ ଯେନ୍ ଇ-ଶକ୍ତିର ସାର୍ ଫୋନ୍ କଲେ ଯେ ଆସ, ଗୁଟେ ସିଗ୍ନେଚର୍ଟେ ତମର୍ ନେବାର୍ ଅଛେ ବୋଲିକରି। ଆକ୍ଚୁଆଲି ବାମନୀରେ ମିଟିଂ ହଉଥିଲା, ବାକି ମୁଇଁ ନାଇଁ ଯାଇ ଆଜକା, ମୋର୍ ବଦଲା ଆଜ୍ଞା ଯାଇଥିଲେ। ତ ମୁଇଁ ସିଗ୍ନେଚର୍ ମୋର୍ ଲାଗ୍ବା, ତ ହେଟା ଆସ ବୋଇଲେ, ଯେନ୍ ସାଲାରୀ ପାଇଛୁଁ ସେଥିର ଦସ୍ତଖତ ମାନେ ନେବେ। ତ ଫୋନ୍ କଲେ ବେଲେ ହେଟା ଫେର୍ ଯିବାର୍କେ ପଡୁଛେ ଇହାଦେ। ଆଉ ମୁଇଁ ଭାବୁଥିଲି ପାପଡ଼ ବନାମି ଇହାଦେ ବୋଲିକରି, ବାକି ଆସ୍ଲେ ବନାମି ଯେତେ ବିଲ୍ ବି ହଉ। ଆଉ ହେଟା ତ ଘାଏକେ ଶୁଖିଯିବା, ଖରା ହେତ୍କି ଦରକାର୍ ନାଇଁନ, ଟିକେ ପବନ ଦେଇଦେଲେ ପାପଡ଼ଟା ଶୁଖି ଯାଏସି ଖରା ମାସଟା। ତ ଚାଲୁନ୍ ଫେର୍ ମୁଇଁ ଯାଏସି, ଆଜ୍ଞା ରେଡ଼ି ହଉଛନ୍। ଆଉ ଇଟା ଦେଖୁନ୍, ମୁଇଁ ଚାଉଲ୍କେ ବୁତରେଇ ଦେଇଥିଲି। ଆଉ ଆସ୍ଲେ କେନ୍ତା କେନ୍ତା କରମି ଯେ ମୁଇଁ ଆପଣମାନଙ୍କୁ ଦେଖାମି, ଚାଉଲ୍ର ପାପଡ଼ କେନ୍ତା କରି ବନାମି ମୁଇଁ ଯେ। ତ ଦେଖୁନ୍, ଇଟା ଆମେ ଦୁଇ ପହରେ ଦୁଇ ପହରେ ଦୁଇ ଜଣ ବାହାରି ଯାଇଛୁଁ। ଆଉ ଦିଶା ଟ୍ୟୁସନ୍ ଯାଇଥିଲା, ତ ସେ ଭିଡ଼ିଓରେ ବିଲ କମେଣ୍ଟ କରିଥିଲେ ଯେ ଦିଶାକେ କେନ୍ତା ନାଇଁ ଦେଲ ମ୍ୟାଗି ବୋଲିକରି। ତ ଦିଶା ଯାଇଥିଲା ଆଜ୍ଞାକର୍ ତାକର୍ ମାମୁଁ ଘରକେ, ତ ହେଥିର୍ ଲାଗି ବୋଲିକରି ସେ ନାଇଁ ଥି ବୋଲେ ମୁଇଁ ଏକ୍ଲା ବନେଇକରି ଖେଇଦେଲି। ଆଉ ଇଟା ଆମେ ଦୁଇ ଜଣ ଯାଉଛୁଁ। ଦେଖୁନ୍ କେତେ ଖରା ତିନ୍ ପୁରା ନାଇଁ କହନ, 3:30 ବଜେକେ ଯାଉଥିଲୁ ବେଲେ ଭାବି ଦେଖୁନ୍ କେତେ ଖରା ହଉଥିବା ଯେ। ଆଉ ପୁରା ମୁହେଁ ଖରା ହିଁ ପଉଥିଲା, ତ ଆଜ୍ଞା ପୁରା ଛେକି ହେଇକରି ମୁହେଁ ଯାଉଛନ୍ ଦେଖୁନ୍। ଏଟା ମୁଇଁ ଭିଡ଼ିଓ ସୁଟ୍ କରୁଥିଲି ଆଜ୍ଞା କେନ୍ତା ହିସାବେ ଯାଉଛନ୍ ବୋଲିକରି। ହେଲମେଟ୍ ସେ ନାଇଁ ପିନ୍ଧିତେ, 1 କିଲୋମିଟର ବେଲେ ହେଥିର୍ ଲାଗି ନାଇଁ ପିନ୍ଧନ ବୋଇଲେ। ଆଉ ଇଟା ଦେଖୁନ୍, ସେ ବାମ୍ହନେକେ ପହଞ୍ଚି ଗଲୁନ। ଆଉ ଇଟା ହଉଛନ୍ ସେ ଦାଦାଟେ। ଆଉ ଇମାନଙ୍କୁ ବହୁତ ଜଣ ଚିହ୍ନିଛନ୍ ବିଲ, କାଣା କି ଗୀତ ଫିତ ଏନ୍ତା ଗେଇ ଯାଏସନ୍। ଏବେ ଗୁଟେ କେଁ ଗୀତଟେ, ଫିଲ୍ମଟେ ବାହାରିଥିଲା ଯେ ସେଥିନ୍ ଗୀତ ଗେଇଥିଲେ। ତ ଆଜ୍ଞାକର୍ ସାଙ୍ଗେ ଜବ୍ ବି କରସନ୍। ତ ଏଟା ବାଟେ ଦେଖିଲେ ମତେ ବି ଭିଡ଼ିଓ କର ବୋଇଲେ। ତ ଦେଖୁନ୍, ଇଟା ଆଜ୍ଞାକର୍ ଅଫିସ୍, ପଞ୍ଚାୟତ ଅଫିସ୍। କୁକୁରା ବୁଲୁଛନ୍ ପଞ୍ଚାୟତ ଅଫିସ୍। ଆଉ ଫାର୍ଷ୍ଟ ଯେନ୍ ଅଫିସ୍ ଅଛେ ସେନୁ ଆମର୍ ଅଫିସ୍ର ସାର୍ ମାନେ ସେନୁ ଥିଲେ ବେଲେ ମୁଇଁ ସେନ୍କେ ଯାଇକରି ଖାଲି ସିଗ୍ନେଚର୍ ଦେଇଦେଲି। ଆଉ ଇଟା ଫେର୍ ଆଜ୍ଞା ଦେଖେଇ ନଉଛନ୍ ତାକର୍ ଅଫିସ୍କେ। ତ ଚାଲୁନ୍ ଫେର୍ ଯିମା ସେ ଅଫିସ୍କେ। ଆଉ ସେ ଯେନ୍ ଦାଦାଟା ଗୀତ ଗେଇଛନ୍ ବୋଲୁଥିଲି, ସେଟା ହଉଛେ ମୁନୁସର୍ ଜାଏତ୍ ଯେନ୍ ଅଛେ, ନୂଆ ଫିଲ୍ମ ବାହାରିଥିଲା ଯେନ୍ ସମ୍ବଲପୁରୀ ଫିଲ୍ମ, ବିଜାର ଫିଲ୍ମ ଷ୍ଟୁଡ଼ିଓରେ, କାଣା କି ବିଜାର ଫିଲ୍ମସରେ। ତ ସେନୁ ସେ ଗୀତଟା ସେ ଦାଦା ଗେଇଥିଲେ। ଆଉ ଏନ୍ତା ଗୀତ ଫିତ ମାନେ ସେ ଗେଇ ଯାଏସନ୍। ଆଉ ହେଟା ତ ବାଟେ ଭେଟ୍ଲେ ତ ସେ କହୁଥିଲେ ମତେ, ମତେ ଭିଡ଼ିଓ ଟିକେ କରବ ବୋଲିଥିଲେ। ଆଉ ଦୁଇ ପହରେ ଥଣ୍ଡା ଘିନି କରି ନଉଥିଲେ, ହେଟା ମୁଇଁ ତାକୁ ଟିକେ ଭିଡ଼ିଓ ଟିକେ କରିଦେଇଥିଲି। ତ ଏଟା ଦେଖୁନ୍ ଆଜ୍ଞାକର୍ ଅଫିସ୍। ଆଉ ଇନୁ ଆଜ୍ଞା ବସସନ୍। ଆଉ ସେ ସମସ୍ତଙ୍କର୍ ଟା ଅଲଗା ଅଲଗା ଅଛେ, ତ ଇନୁ ଆଜ୍ଞା ବସସନ୍ ଦେଖୁନ୍। ତ ଏଟା ବିସ୍କୁଟ୍ ପାକେଟ୍ଟେ ରଖିଥିଲେ ବେଲେ ସେ ଖାଉଥିଲେ। ତ ଦେଖଲେ ଆଜ୍ଞାକର୍ ଅଫିସ୍ ଇଟା। ଆଉ ଯିମା ଚାଲୁନ୍ ଫେର୍ ଘରକେ। ପୁରା ବହୁତେ ଗରମ ଲାଗୁଛେ, ଏସି ନାଇଁ ଚଲାଲେ ଆଜ୍ଞା। ତ ଚାଲୁନ୍ ଯିମା। ଆର୍ଆଇ, ଇଟା ହଉଛେ ଆର୍ଆଇ ଅଫିସ୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ଜାର୍ଟେ ନେଇଛେଁ, ଆଉ ଏଟା ଅରୁଆ ଚାଉଲ୍ ବୁତରେଇକି ରଖିଥିଲି, ଆଉ ବେଶୀ ଟିକେ ବୁତରେଇ ଦେଇଛେଁ। ତ ଏଟାକେ ମୁଇଁ ଇହାଦେ ଗ୍ରାଇଣ୍ଡ କରମି, କମ୍ କରମି, ପଡ଼ିଯିବା। ତାପରେ ଏଥିନ୍ ଦେଇଦେମି ମିର୍ଚା ଯୁଡ଼େ। ତାପରେ ଏଥିନ୍ ଦେଇଦେମି ମୁଇଁ ଜିରା ଚାମଚେ। ଆଉ ଏଟାକେ ମୁଇଁ ପାଏନ୍ ଟିକେ ଦେଇକରି ଗ୍ରାଇଣ୍ଡ କରିଦେମି। ପୁରା ଚିକନ୍ କରବାର ଅଛେ, ପୁରା ପାଲିସ୍ କରମା ଏଟାକେ। ତ ମୁଇଁ ପିସେଇ ଦେସି, ଆଉ କେତେ ପାଲିସ୍ କରମି ଦେଖବେ ଆପଣମାନେ। ତ ଦେଖୁନ୍, ଏଟା ମୁଇଁ ପାଲିସ୍ କରି କରି ପିସେଇ ଦେଇଛେଁ, ଆଉ ଏଟାକେ ଏଥି ଝୁପି ଦେମି। ଆଉ ଏଥିନ୍ ଦେମି ନୁନ୍, ଯେତ୍କି ଲାଗ୍ବା, ଅଧା ଚାମଚ ବାଗି। ତାପରେ ଏଥିନ୍ ଦେମି ଟିକେ କଲର୍ ଆସ୍ବା ବୋଲି ଟିକେ ହଲ୍ଦି, ଟିକେ ବାଗି ଦେମି। ତାପରେ ଦେମି ସୁଡ଼ା ଟିକେ। ତାପରେ ଏଟାକେ ଆମେ ଗୁଲି ଦେମା। ତ ଦେଖୁନ୍, ତ ଭଲ୍ କରିକି ମିକ୍ସ କରିଦେମା। ଆଉ ଏଟାକେ ଏନ୍ତା ପେନ୍ ହିଁ କର୍ମା, ଜହ ବେଶୀ ପେନ୍ ନାଇଁ କରୁ, ଟିକେ ବହଲିଆ ପେନ୍ କର୍ମା। ତ ଦେଖୁନ୍, ଏନ୍ତା କରି କରି ଏଟା ଏତ୍କିରି କରବେ। ତ ଇଟା ତ ଗଲା ବନାବାର ପ୍ରୋସେସ୍। ଆଉ ତାପରେ କେନ୍ତା କରି କର୍ମା, ମୁଇଁ ବତେଇ ଦଉଛେଁ। ଇଟା ହେଲା, ଇଥିନ୍ ପେନ୍ ନେଇଯାଇଛେଁ। ତ ଇଥିନ୍ ଦେଖୁନ୍, ଇଟା ମୁଇଁ ପେନ୍ ନେଇଯାଇଛେଁ। ପୁରା ପେକ୍ ନାଇଁ ନେବେ, ଟିକେ କରି ଉଣା ଥିବା। ତାପରେ ଏନ୍ତା କପଡ଼ା ନେବେ, ସୁତି କପଡ଼ା ହଉ କି ଯେ କପଡ଼ା, ସୁତି କପଡ଼ା ନେଲେ ବହୁତ ଭଲ୍ ହେବା। ତ ଇଟାକେ ଏନ୍ତା କରି ବାନ୍ଧିଦେମା ଇନୁ ଆମେ। ଆଉ ଇଟା ବି କଲେ ଇଣ୍ଡକ୍ସନ୍ ହିଟରରେ ହିଁ କରବେ କି ହିଟରରେ କରବେ, ଆଉ ଗ୍ୟାସ୍ ଖର୍ଚ୍ଚା ଇଥିନ୍ ନାଇଁ କରବେ, ବେଶୀ ଟିକେ ଟାଇମ୍ ଲାଗ୍ସି। ଟିକେ ଟିକେ ଇଟା ତ ବହୁତ ଟାଇମ୍ ଲାଗିଯିବା ମତେ, ଏତ୍କିଟା ମୁଇଁ ବୁତରେଇ ଦେଇଛେଁ। ବାକି ବୁତରି ଗଲେ, ଇଟା ଅଗଡ଼ି ଗଲେ ମୁଇଁ କାଲକେ ବି କରିପାରମି, ସହଜିଆ ହେ, ବହୁତ ସହଜ ହେ। ତ ଦେଖୁନ୍, ଇଟା କେନ୍ତା କରିଦେବେ, ଇଟା ଏନ୍ତା ଥିବା। ଇଟା ହେଇଗଲା। ଇଥର ଲାଗି ଗୁଟେ ଖାପନିଟେ ଦରକାର ଲାଗ୍ବା, ନେଲେ ହେବା ବାଗି ଲାଗୁଛି। ହଁ, ଇଟା ନେଲେ ହେଇଯିବା। ଦେଖୁନ୍, ଏନ୍ତା ଖାପନି। ତ ଚାଲୁନ୍ ଫେର୍ ମୁଇଁ ବତାମି ହେନୁ କେନ୍ତା କରି କରମି କେନ୍ତା ଯେ। ଚାଲୁନ୍ ଫେର୍ ରନ୍ଧା ସାର୍‌କେ ଯିମା। ପେନ୍‌କେ ଆମେ ପୁରା ଡବଲ ଡବଲ ଫୁଟବାର୍‌କେ ଦେମା। ତ ଇଟା ମୁଇଁ ଦୁଇଟା କରି ସାରିଲିନ ଦେଖୁନ୍, ଆଉ ଇଟା ଫେର୍ ଆଜ୍ଞା ମତେ ପଛେ ମୋବାଇଲକେ ଲଗେଇଦେଲେ ସେନୁ ଟ୍ରାଇପଡ଼୍‌ରେ, ବେଲେ ଇଟା ମୁଇଁ ଫେର୍ ଆପଣମାନଙ୍କୁ ଟିକେ ଦେଖେଇ ଦେସି ଭାବଲି। ତ ଦେଖୁନ୍, ଏନ୍ତା କରି ତେଲ୍ ଦେଇଦେବେ ଗିନା, କାଣା କି ଖାପନିରେ, ଯେନ୍ ଡବା ମୁହଁର ଖାପନି ଥିସି, ସେଥିନ୍ ତେଲ୍ ଟିକେ ଟିକେ ଦେଇଦେବେ। ଆଉ ଇଟା ପିଠଉକେ ଯେନ୍ ବଟା ହେଇଥିବା, ସେଟାକେ 2-3 ଚାମଚ ଯେନ୍ତା ଲାଗ୍ବା ପୁରା ପାତଲ୍ କରି କରି ଦେବେ। ଆଉ ଦେଖୁନ୍, ମୋଟା ହେଲେ ନେ ଇଆଡ଼େ ସିଆଡ଼େ ହୁଏ, ବାକି ପୁରା ପତଲା ହେଲେ ବିଲା ସବୁ ପଲେଇ ଆଇବା। ତ ହେନ୍ତା ଦେଖିକରି ଆପଣମାନେ କେତେ ପାନିଆ ରଖ୍ବେ, କେତେ ମୋଟା ରଖ୍ବେ, ଦେଖିକରି କରବେ। ତ ଇଟା ଦେଖୁନ୍, ମୁଇଁ ଗୁଟେ ବସେଇ ଦେଇଥିଲି ସିଆଡ଼େ, ତ ଇଟା ଫେର୍ କେ ମୁଇଁ ଫେର୍ ଗୁଟେ ବସେଇ ଦଉଛେଁ। ଆଉ ଇଟା ଫେର୍ କେ ଢାପି ଦେମି। ଆଉ ଏନ୍ତା ହିଁ ପ୍ରୋସେସ୍ ହେ, ଗୁଟେ ଇଟା କଲେ ଆଉ ଗୁଟେ ହେବା, ଆଉ ବହୁତ ଜଲ୍ଦି ଜଲ୍ଦି ହିଁ ହେଇଯାଏସି। ତ ଇଟା ଦେଖୁନ୍, ଗୁଟେ ଆଡ଼କେ କିନି ସେଟା ପଡ଼ିଗଲା, ପଡ଼ିଗଲା ବୋଲଛେଁ, ଉଲ୍ଦି ହେଲା, ଟେକି ହେଲା, ସେ ଯେନ୍ କପଡ଼ାଟା ଦେଇଥିଲି ମୁଇଁ, ସେଟା ଉପରକେ ଉଠିଗଲା ବେଲେ ଏଟା ସାଇଡ଼୍ ଆଡ଼କେ ଟିକେ ପଲେଇ ଆସଲେ, ସାଇଡ଼୍ ଆଡ଼େ ଟିକେ ଜାମ୍ ହେଇକରି ରହିଯାଏସି। ତ ଆପଣମାନେ ଦେଖିକରି ଦେବେ। ଫେର୍ ମୋରଟା ଫେର୍ ପଛେ ଭଲ୍ ହେଲା। ତ ମୁଇଁ ଦେଖାମି ଆପଣମାନଙ୍କୁ ଶୁଖ୍ଲେ କେନ୍ତା ହେଇଛେ ଯେ। ତ ସବୁକେ ମୁଇଁ ଏନ୍ତା କରି କରି ଦେଖୁନ୍ କରି ଦଉଛେଁ, ଆଉ ବହୁତ ଜଲ୍ଦି ଜଲ୍ଦି ପିଲେ ହେଇଯାଏସି। ତ ଏଇଟା ମୁଇଁ ପହେଲା ପହେଲା କରିଥିଲି, ଟିକେ ଟିକେ ଅଟକୁଥିଲି ପଛକେ, ଫେର୍ ଲାଷ୍ଟକେ ଯେନ୍ ପେନ୍ ଫୁଟି ବସବା, ବହୁତେ ବହୁତେ ଫାପ୍ ହେଇ ବସଲେ କିନି, ଜଲ୍ଦି ଜଲ୍ଦି ପୁରା ହେଇଯାଏସି। ତ ଏଇଟା ମୁଇଁ କରିଦେସି ଫେର୍ ଆପଣମାନେ ଦେଖିଲେ ଆଉ ଘରେ ବନେଇକରି ଦେଖିବେ, ବହୁତ ହି ସୁବିଧା ଏ। ଆଉ ଫେନ୍ ତଲେ ବସିକରି କରବେ ବେଲେ ବହୁତ ଭଲ୍ ହେସି। ଆଉ ଇଟା ତ ଗରମ୍ ମାସେ କରବାର୍ ଜିନିଷ୍ ଏ, କାଣା କି ଖରା ଦିନ ଜଲ୍ଦି ଶୁଖବା ବୋଲିକରି, ବାକି କେନ୍ସି ମାସେ ତ ନାଇଁ ହୁଏ, ଶୀତ୍ ମାସେ ହେବା, ବାକି ଶୀତ୍ ମାସେ କରବାର୍‌କେ ଟାଇମ୍ ନାଇଁ ମିଲେ। ତ ଫ୍ରେଣ୍ଡସ୍, ଲାଇନ୍ ପଲେଇ ଗଲା, ଅଧା କରିଛୁଁ ଆଉ। ତ ଦିଶା ଥରେ ଶୁଖେଇ କରି ଆସଲାନ, ଫେର୍ ଧରି କରି ଯାଇଛେ ସେ ଶୁଖାବାର୍‌କେ। ତ ଦେଖିଦେମି, ଚାଲୁନ୍ କେନ୍ତା କରି ଶୁଖେଇଛେ ଯେ, ମୁଇଁ ବି ନାଇଁ ଦେଖବାର୍ ତାଲି। ତାହାକେ ମୁଇଁ ଯେନ୍ତା ଯେନ୍ତା ବତାଲି, ସେ ସେନ୍ତା ସେନ୍ତା କରିଛେ ବେଲେ ଲାଗୁଛେ। ଏ ହେ ମା ଗୋ। ଦେଖୁନ୍। ତ ଦେଖୁନ୍, ଏନ୍ତା କରି ଇଟା ଦିଶା ଶୁଖେଇଛେ, ଆଉ ସେ ଛେଁ ତଲେ ଶୁଖେଇଥିଲା, ଖରାଥି ନାଇଁ ଶୁଖେଇଥାଇ। ତ ଏଇଟା ମୁଇଁ ଫେର୍ ଖରାକେ ଆନି ପକାଲି। ଆଉ ଦେଖୁନ୍, ଭଲ୍ ହେଇଛେ, ଗୁଟେ ଗୁଟେ ହେନ୍ତା ଫାଟ୍ଲେ ବେଲେ କିଛି ନାଇଁ ହୁଏ, ଭଲ୍ ହେଇଥିସି। ହାଇ ଫ୍ରେଣ୍ଡସ୍, ଆଉ ଟାଇମ୍ ହେଇଗଲାନ କେତେ, 7 ଉପରେ ହେଲାନ। ଆଉ ମୁଇଁ ଇହାଦେ ଯାଉଛେଁ ଉପରକେ, ପାପଡ଼ ଆନମି ଆଉ ଇହାଦେ କପଡ଼ା ଲତା ହିଁ ସୁଖାମି। ତ ବାଥରୁମ୍‌ରେ ସକାଲୁ କାଚି କରି ସବୁ ଥୁଆ ହେଇଛେ। ତ ମୁଇଁ ଦେଖେଇ ଦଉଛେ ଆମର୍ ବାଥରୁମ୍ କେନ୍ତା ହେଇଛେ ଯେ। ଦେଖୁନ୍, ହେନ୍ତା ହେଇଛେ। ଆଉ ଇଆଡ଼େ ଗାଧବାରଟା ବ୍ୟବସ୍ଥା ହେଇଛେ। ମୁଇଁ ବ୍ୟାକ୍ କ୍ୟାମେରା କରି କରି ଟିକେ ଆପଣମାନଙ୍କୁ ଦେଖେଇ ଦଉଛେ। ତ ଦେଖୁନ୍, ଇଟା ଆମର୍ ବାଥରୁମ୍। ଆଉ ଆଗରୁ ତ ଭଲ୍ ନାଇଁ ଥାଇ, ଇହାଦେ ଟିକେ ଭଲ୍ ହେଲାନ। ଆଉ ଗୁଟେ ଦୁଇଟା ଜିନିଷ୍ ଲଗାବାର ଅଛେ ତାଲି, ନାଇଁ ଲଗାବାର ତାଲି। ତ ବେଶୀ ହିସାବେ ନାଇଁ କରି, ହେନ୍ତା ମିଡିଲ୍ କ୍ଲାସ୍ ଯେନ୍ତା ଥିସୁଁ ଆମେ, ହେନ୍ତା ହିସାବେ କରିଛୁଁ। ଆଉ ପୁରା ଷ୍ଟାଣ୍ଡାର୍ଡ ହିସାବେ ନାଇଁ କରି, ଯେତ୍କିରି ଲୋକ୍ ସେତ୍କିରି ହିସାବେ ଆମେ କରିଛୁଁ। ତ ଦେଖଲେ, ଆମର୍ ବାଥରୁମ୍ ଏତେ ଚେଞ୍ଜ ହେଇଗଲା, ଆଉ ଆଗର ଅପେକ୍ଷା ଭଲ୍ ହେଲା ସବୁ ଟିକେ ସୁବିଧା। ଆଉ ଗୁଟେ ଦୁଇଟା ଜିନିଷ୍ ଲଗାବାର ଅଛେ ତାଲି। ତ ଚାଲୁ ବେ, ଆଜିର ଭିଡିଓକେ ଇନୁ ହିଁ ଏଣ୍ଡ କର୍ମା। ଆଉ ଆଜିର ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବେ। ଯଦି ମୋର୍ ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍ ଟିକେ କରିବେ, ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନକେ ଟିକେ ସେୟାର ବି କରିଦେବେ। ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସମସ୍ତେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ମୁଇଁ କପଡ଼ା ତା ଶୁଖେଇ ଦେସି, ଗଧା ଫଧା କର୍ମି, ତାପରେ ଆଜିର ଦିନଟା ସରଲା, ରନ୍ଧା ବଢ଼ା ବି କରବାର ଅଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଶୁଖିଗଲା ପରେ ଏନ୍ତା ହେଇଯାଏସି। ତ ଦେଖୁନ୍, ବଢ଼ିଆ ହେଇଛେ। ଆଉ ଛାନିଦେଲେ ତ ଆହୁରି ଟେଷ୍ଟ ଲାଗ୍ସି, ବହୁତ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, କେତେ ପାତଲ୍ ହେଇଛେ ଯେ। ତ ଚାଲୁନ୍ ଫେର୍ ଆଜିର ଭିଡିଓକେ ଇନୁ ହିଁ ଏଣ୍ଡ କର୍ମା।